ଆଜି ଆମେ ପଢ଼ମା 9th class math ବୀଜଗଣିତର ଅନୁଶୀଳନୀ 1B। 1A complete କରିଥିଲା, ତ ଅନୁଶୀଳନୀ 1B ଆମେ କରମା। ତ ଫାର୍ଷ୍ଟ ନମ୍ବର କ୍ୱେଶ୍ଚନ ଆମକୁ ଦେଇଛେ, ଡେସ୍କ ମାନେ ଦେଇଛେ, ଯଦି E, E ବେଲେ ହଉଛେ ଆମର ବ୍ୟାପକ ସେଟ୍। E କେ ଆମେ କେନ୍ ସେଟ୍ ନେସୁଁ? ବ୍ୟାପକ ସେଟ୍, ଟୋଟାଲ ସେଟ୍, ହେଲା। ଆଉ O S ସମାନ ଦେଇଛେ 2, 4, ତେବେ ହୁଏ, ତେବେ S dash. ତ ଆମେ ଡ୍ୟାସ୍ କେନ୍ତା କରି ବାହାର କରାସୁଁ? ଯେତେବେଲେ ଆମେ ଦେଖ ପଢ଼ିଥିଲା, E ସମାନ E difference A କଲେ ଆମର ବାହାରିସି A dash, ଠିକ୍ ଅଛେ? E difference A ଯେତେବେଲେ କର୍ମା, ଆମେ A dash ପାଏସୁଁ। ତ ଇନୁ କାଣା ଅଛେ? E ଓ S ଦେଇଛେ, ତ E difference ଆମେ ଯେତେବେଲେ S କର୍ମା, ଆମେ କାଣା ପାଏମା? S dash ପାଏମା। ତ S dash ସମାନ ହେଇଯାଉଛେ ଆମର କାଣା? E difference S। ତ E ନୁ ଆମେ S କେ ଡିଫରେନ୍ସ କର୍ମା, E ର ଆମେ ସବୁକେ ଲେଖିଦେମା ଉପାଦାନ ମାନକୁ, 1, 2, 3, 4, 5 ଲେଖିଦେଲା। ଡିଫରେନ୍ସ କେତେ କର୍ମା? 2 ଆଣ୍ଡ 4 କେ ଆମେ ଇନୁ ଡିଫରେନ୍ସ କର୍ମା, ତ ଆମେ କେତେ ପାଏମା? 2, 4 କେ ଡିଫରେନ୍ସ କର୍ମା ବେଲେ କାଣା? E set ନୁ ଆମେ 2 ଓ 4 କେ କାଟି ନେମା, ଠିକ୍ ଅଛେ? E set ରୁ 2 ଓ 4 କେ ଆମେ କାଟିଦେମା। 2, 4 କଟିଗଲେ ଆମର କେତେ ରହିଲେ? 1, 3 ଆଣ୍ଡ 5। କେତେ ରହିଲେ? 1, 3 ଆଣ୍ଡ 5। ତ ଇନୁ ଅପସନ ଦେଖମା ଆମେ, 1, 3 ଆଣ୍ଡ 5 କେନୁ ଦିଆହେଇଛେ? A ତ 1, 3, B 1, 4, 5, C ଦିଆହେଇଛେ ଆମକୁ 1, 3 ଆଣ୍ଡ 5। ତ ଇନୁ କାଣା ହେବା ଆମର? 1, 3 ଆଣ୍ଡ 5। ଇଟା ହଉଛେ ଆମର ଆନ୍ସର। ନେକ୍ସଟ ଯିମା ସେକେଣ୍ଡ ନମ୍ବର। ଯଦି E ବ୍ୟାପକ ସେଟ୍ ଆମକୁ ଦେଇନେଇଛେ A, B, C, D O T, A, B, ତେବେ T union T dash ସମାନ। ଦେଖ, ସାଧାରଣ ହିସାବେ ଯେନ୍ ମାନେ ପଢ଼ିଥିବ, ଜାନୁଥିବ, A union A dash ସମାନ ଆମର କାଣା ହେସି? A union A dash ଯେତେବେଲେ ଆମେ କରସୁଁ, ସେଟା ହେସି ଆମର ବ୍ୟାପକ ସେଟ୍ E ହେସି। ତ ଇନୁ ଦେଖମା ବେଲେ E ଆମକୁ ଅପସନ ଦେଇଦେଇଛେ, କିନ୍ତୁ ଏଟାକେ ଲେନ୍ଦି ପ୍ରୋସେସ ରେ ଯଦି ବି କରବାର୍ ଲାଗି ଚାହେବ, T union T dash, ତ ପହେଲା T dash ଆମକୁ ବାହାର କରାବାର୍ କେ ପଡ଼ବା। ତ T dash ବେଲେ କାଣା ଏ କହ? T dash equal to ହଉଛେ ଆମର E difference T। କାଣା ହେବା? E difference T। T dash ଆମର କେତେ ଏ? E difference T। ତ E ନୁ ଆମେ T କେ ଡିଫରେନ୍ସ କଲେ, E set ର ଉପାଦାନ କେ ଆମେ ଲେଖିନେମା, A, B, C, D ଲେଖିଦେଲା, ଡିଫରେନ୍ସ A ଆଉ B କରିନେଲା। ତ A, B, C, D ର ଡିଫରେନ୍ସ AB କଲେ, AB କଟିଗଲେ କେତେ ରହେବା ଆମର? CD। ହେଲା, ଇନୁ ଆମେ T set କେ କାଟି ଦଉଛୁ, ତାର ମାନେ ଡିଫରେନ୍ସ କରୁଛୁ। ତ AB ଯଦି ଇନୁ କଟିଗଲା, କେତେ ରହେଲା? CD। ତ E difference T ଆମକୁ CD ବାହାରିଲା। ତ T dash ଆମେ ପାଇଗଲା। T dash କେତେ ପାଇଲା ଆମେ? ତ ଇନୁ ମୁଇଁ ଲେଖିଦେମି, ଇଆଡ଼େ ଲେଖୁଁ, T dash is equal to ପାଇଲା, ଇନୁ ତ ଲେଖି ଦଉଛେଁ, ଇଟା ହଉଛେ T dash ଆମର। CD କେତେ ଆମର? T dash। ତ T union T dash, T set ଆମର କେତେ ଏ? A ଆଉ B ଏ, ୟୁନିୟନ କର୍ମା ଆମେ, T dash ବେଲେ କେତେ ଆମର? C ଆଉ D ଏ। ତ ଆମେ ଟୋଟାଲଟାକେ ୟୁନିୟନ କଲେ କେତେ ପାଇଲା? A, B, C, D। ଦେଖ, A, B, C, D ପାଉଛୁଁ ବେଲେ ଇ ଉପାଦାନ ମାନେ କେନ୍ ସେଟ୍ ରେ ଅଛନ୍? ଦେଖ, ଇ ସେଟ୍ ର ଉପାଦାନ ସାଙ୍ଗେ ସମାନ ହଉଛନ୍। ତ ଆମେ ଏ ଜାଗାରେ ଅପସନ କାଣା ଅଛେ ଆମର? E ଅଛେ, ଦେଖ, AB ଅଛେ, CD ଅଛେ, 5 ଅଛେ। A, B, C, D ନେନ, ତ A, B, C, D କେନ୍ ସେଟ୍ ର ଉପାଦାନ? ତ E ବ୍ୟାପକ ସେଟ୍ ର ଉପାଦାନ ବାହାରୁଛେ। ତ ଇନୁ ସୂତ୍ର ବି ଅଛେ ଆମର, A union A dash ସମାନ ସବୁବେଲେ ହେସି E, ହେଲା। ବ୍ୟାପକ ସେଟ୍ ଭିତରେ ରହେସି A, ଆଉ ଯେନ୍ ରହ, ମୁଇଁ ଇନୁ କାଟି କରି ତମକୁ ଦେଖେଇଦେମି, ଇନୁ ହେବା ଆମର E, ହେଲା। ଯଦି ଇଟା ଆମେ E set ନେଲା, ଧର ଇଟା ଆମର E set ହେ, ତ ଇନୁ ରହେସି ଆମର A set, ଇଟା କାଣା ହେସି? A set. ଆଉ ଇ ବାକି ଜାଗା ଯେତେ ଅଛେ ତୁମର, ଇଟା ହେସି ଆମର A dash. A ର ପରିପୂରକ ସେଟ୍ A dash, ହେଲା। ତ ଇ ସବୁର ସଂଯୋଗକେ ଆମେ E set ବୋଲି କହେମା। ତ ଇ ବାକସ ଭିତରେ ଯେତେ ସବୁ ଅଛନ୍, ସେମାନେ ସବୁ କାଣା ହେବେ? E ହେବେ। ତ A ର ଉପାଦାନ ମାନେ ବି ଆରୁ A dash ର ଉପାଦାନ ମାନେ ମିଶିକରି E ହେବେ। ତ ଆମେ ଲେଖସୁଁ ସାଧାରଣ ହିସାବେ E equal to A union A dash, ଠିକ୍ ଅଛି? ତ ହେନ୍ତା T union T dash କାଣା ହେବା ଆମର? E ହେବା। ବୁଝି ହେଲା? ତ ଆମର ଦୁଇଟା ନମ୍ବର କମ୍ପ୍ଲିଟ ହେଲା। ନେକ୍ସଟ ଆମେ ଯିମା। ତ ଆମେ ଇହାନି କର୍ମା ନମ୍ବର 1 ର ଦୁଇଟା ନମ୍ବର କରିଥିଲା, ତ 3 ନମ୍ବରରୁ ଆମେ ଷ୍ଟାର୍ଟ କର୍ମା। 3 ନମ୍ବର ଆମକୁ କହିଛେ, ଯଦି A set ସମାନ A, B, C, D O T set AB, ତେବେ T intersection T dash କେତେ ହେବା? ତ ୟୁନିୟନ ତ E ହେସି, କାଣା ହେସି? T union T dash ବା A union A dash ଆମର କାଣା ହେସି? E set, ବ୍ୟାପକ ସେଟ୍ ହେସି। ଆରୁ T ର ପରିପୂରକ, T dash ବେଲେ କେନ୍ ସେଟ୍ ହେ? ତାର ପରିପୂରକ ସେଟ୍ ହେ। ତ ସବୁବେଲେ ଗୁଟେ ସେଟ୍ ତାର ପରିପୂରକ ସେଟ୍ ସାଙ୍ଗେ କାଣା ହେସି? ଅଣଛେଦୀ ହେସି, ଛେଦ ନାଇଁ କରେ। ତ କାଣା ହେସି ସେ ଜାଗାରେ? ଶୂନ୍ୟ ସେଟ୍। ତ ଆମେ କାଣା ପାଏମା ଇନୁ? ଫାଇ ପାଏମା। ସବୁବେଲେ ମନେ ରଖବ, A union A dash ସମାନ ଆମର E ହେସି, ଆଉ A intersection A dash ସମାନ ଆମର କାଣା ହେସି? ଫାଇ। ଠିକ୍ ଅଛି? ତ T intersection T dash ଆମର କାଣା ହେବା? ଅଣଛେଦୀ ହେବେ। ତ ଇନୁ କାଣା ହେବା? ତାର ଭ୍ୟାଲୁ ଫାଇ ହେବା। ଠିକ୍ ଅଛି? ଦେନ୍ ନେକ୍ସଟ ଯିମା ଆମେ 4 number, A union A dash difference A dash intersection A ସମାନ କେତେ ହେବା? ତ A union A dash ଆମର କାଣା ଏ? E ଏ, ଜାନିଛୁ A union A dash, ଆଉ A intersection A dash ଯାହା ହେ, A dash intersection A କରବ ତାହା ହେ। ଉଲ୍ଟା କରି ଲେଖା ହେଇଛି, ତ ଆମେ ଇନୁ ଦେଇନେମା ଫାଇ। ଇନୁ ଫାଇ ଗଲେ କେତେ ମିଲବା? ଶୂନ୍ୟ ସେଟ୍। ଗୁଟେ ସେଟ୍ ଅଛେ, ସେନୁ ଶୂନ୍ୟ ସେଟ୍, କିଛି ନାଇନ। ତ ସେଟାକେ ଯଦି ଆମେ ଡିଫରେନ୍ସ କରମା, ତ ସେହି ସେଟ୍ ପେମା। କେନ୍ ସେଟ୍ ପେମା? ଇ ସେଟ୍ ପେମା। ତ ଇନୁ ଆମର କାଣା ହେଇଯିବା? ଅପସନ୍ C, E ଆମେ ପେମା। ଠିକ୍ ଅଛେ, E ପେଲା। ତ E difference FI କଲେ ଆମେ କାଣା ପେସୁଁ? E ଏକା ପେମା। ଠିକ୍ ଅଛେ, ଶୂନ୍ୟ ସେଟ୍ କେ ତାର ମାନେ ଫାଇ ଡିଫରେନ୍ସ କରୁଛ। ତାପରେ E difference A dash ସମାନ ତ ଜାନିଥିବ କାଣା? A। E difference A dash ସମାନ ଆମର କାଣା ହେଇଯିବା? A ହେଇଯିବା, BA। କେନ୍ତା କି ମୁଇଁ ଇହାନି ବତେଇଥିଲି, E difference A ସମାନ ହେସି ଆମର A dash, ହେଲା। ତ E ଯଦି ଇଆଡ଼େ ପଲେଇ ଆଏଲା, କାଣା ହେବା? E difference A ଇଆଡ଼େ ପଲେଇ ଆଏଲା, E ଇଆଡ଼େ ପଲେଇ ଗଲେ କାଣା ହେଇଯିବା? E difference ଯେତେବେଲେ A dash ଆମେ କରିନେମା, E, ଏଟା ଇଆଡ଼େ ଆସିକରି କାଣା ହେଇଯିବା? ପ୍ଲସ୍ A। ତ ବୁଝି ହଉଛେ, E ନୁ A dash କେ କାଟିନେଲେ ଆମେ କାଣା ପେସୁଁ? A, ଆରୁ E ନୁ A କେ କାଟିନେଲେ ଆମେ ପେସୁଁ A dash. ବୁଝି ହେଲା? ଏଟା ସୂତ୍ର ମାନେ ମନେ ରଖବ। E difference A union E difference B। ତ ଇନୁ ଆମେ କାଣା ପାଉଛୁ? E difference A କେତେ ପାଏମା? A dash. Union ଆମେ କାଣା ପାଉଛୁ? E difference B କେତେ? B dash. ତ ଡି ମର୍ଗାନଙ୍କର ନିୟମ ଅନୁଯାୟୀ A dash union B dash ର ସୂତ୍ର ହେସି A intersection B ର ଡ୍ୟାସ୍। ଉଲ୍ଟି ଯାସି, ଚିହ୍ନଟା କାଣା ହେଇଯାସି? A intersect ରେ ପରିଣତ ହେଇଯାସି, ଇଣ୍ଟରସେକ୍ସନ। ତ ଇନୁ କେନ ଅଛେ ସେଟା ଦେଖମା, D ରେ ଅଛେ। ତ ଏଟାରେ ଇନୁ ଅପସନ୍ D ରଟା ରାଇଟ୍ ହେବା ଆମର, A intersection B ର ଡ୍ୟାସ୍ ହେସି। ଡି ମର୍ଗାନର ଦୁଇଟା ନିୟମ ଅଛେ, ମନେ ରଖବ। A dash union B dash ସମାନ A intersection B ର ଡ୍ୟାସ୍, ଆରୁ A intersection B ର ଡ୍ୟାସ୍ ସମାନ ହେସି A dash union B dash, ଉଲ୍ଟେଇ ଦିଆ ହେଇଛେ, ଠିକ୍ ଅଛେ? ତ A dash union B dash ସମାନ ଆମେ କାଁ ପେଲା? A intersection B ର ଡ୍ୟାସ୍। ତାପରେ A dash intersection B dash, ଇଟା ପେମା ଆମେ, କାଣା ପେମା? A dash intersection B dash ସମାନ ଆମେ ପେମା A union B ର ଡ୍ୟାସ୍। ଇଟା ପେମା, କାଣା ପେମା? A union B ର ଡ୍ୟାସ୍। ବୁଝି ହେଲା? ତ ଆମର 3 ନୁ 7 ନମ୍ବର ଯାଏ କମ୍ପ୍ଲିଟ ହେଲା। ଆଗକେ ଯେତେ ନମ୍ବର ଅଛେ ଫେର୍ ଇହାନି କର୍ମା। ନମ୍ବର 1 ନୁ ଆମେ ଯେତେ ବଞ୍ଚି ଯାଇଥିଲା, 8 ନମ୍ବର ନୁ 12 ନମ୍ବର ଯାକ ଅଛେ, ତ ଇଟା ଆମେ ଇହାନି ସଲଭ କର୍ମା। ତ ଇଟା ଡି ମର୍ଗାନ ନେ, ଇଟା ସୂତ୍ର ଦିଆ ହେଇଛେ ଆମର ଡେଲ୍ଟା ବାଲା, ହେଲା, ସାମଞ୍ଜସ୍ୟ ଅନ୍ତର ସୂତ୍ର। ଇଟା A difference B union B difference A ସମାନ କାଣା ହେସି? ଆଉ ଗୁଟେ ସୂତ୍ର ହେସି ଆମର A union B difference A intersection B ସାଙ୍ଗେ ସମାନ ହେସି। ତ ଇଟା କାହାର ସୂତ୍ର ଏ? A del B, A delta B ର ସୂତ୍ର ଏ। A del B ଆମେ ଲେଖିନେମା, ହେଲା। ଠିକ୍ ଅଛେ, ସାମଞ୍ଜସ୍ୟ ଅନ୍ତରର ଇଟା ଦୁଇଟା ସୂତ୍ର ଅଛେ, ମନେ ରଖବ କି A del B ର ହେସି A difference B union B difference A, ଆଉ ଗୁଟେ ସୂତ୍ର ହେସି A union B difference A intersection B। ଠିକ୍ ଅଛେ, ତ ଆମର 8 ନମ୍ବର କମ୍ପ୍ଲିଟ ହେଲା। A difference B union B difference A, ହେଲା, ଦେଖ ଉଲ୍ଟେଇ ଦେଇଛେ, A difference B union B difference A। ତ ଇଟା ଆମେ ଇ ସୂତ୍ର ସାଙ୍ଗେ କିଏ ସମାନ ହେବା? ଦେଖ, A union B difference A intersection B ଦେଇଛେ, A union B difference A difference B, C ଦେଇଛେ, A difference B difference A difference B, ସମାନଟା ଦେଇଛେ, A difference B intersection B difference C। ତ ଇଟା A del B ର ସୂତ୍ରଟେ, ଇଟା ଗୁଟେ ସୂତ୍ର ହେ କି ନି ଇଟା ମାନେ? ତ ମୁଇଁ କାଁ କହିଥିଲି, ଏତ୍କି ସମାନ କେତେ ହେସି? ଏତ୍କି ହେସି, ଡେଲ୍ ର ସୂତ୍ର ଇଟା ଗୁଟେ ବି ହେ। ତ ଏତ୍କି ସମାନ ଆମେ କେତେ ଲେଖମା ଇନୁ? A union B difference A intersection B। ଟିକେ ନି ଚାଲବାର ର, ଚଲି ନେମା। A union B difference A intersection B, ହେଲା। ସାମଞ୍ଜସ୍ୟ ଅନ୍ତରର ଆମର ଦୁଇଟା ସୂତ୍ର ଅଛେ, A difference B union B difference A B A delta B ହେସି, ଆଉ A union B difference A intersection B B A delta B ହେସି। ତ ଦୁଇଟା ସମାନ ହେ, ଇଟା ଯାହା ହେ, ଇଟା ତାହା ହେ, ବୁଝଲ? ଭେନ୍ ଚିତ୍ରରେ ଭଲସେ ବୁଝା ହେଇଛେ ବହିରେ। ନେକ୍ସଟ ଆମେ X number ଯିମା, A union A dash ର ଡ୍ୟାସ୍। ତ A union A dash କେତେ ଆମର? E ହେ। ଇନୁ ଆମର କେନୁ ଦେଇଛେ? ଅପସନ୍ C ଅଛେ ଆମର ଫାଇ, ତ ଇନୁ ହେଇଯିବା ଆମର ଫାଇ। ଠିକ୍ ଅଛେ। ତାପରେ ଆମେ ଯିମା A dash union B dash ର dash. A dash union B dash ର ସୂତ୍ର କାଣା ହେସି? A intersection B ର ଡ୍ୟାସ୍ ହେସି, ଡବଲ ଡ୍ୟାସ୍ ଅଛେ, ତ କାଣା ହେଇଯିବା ଆମର? A intersection only B ହେଇଯିବା। ସୂତ୍ର ଅଛେ, ଦେଖ, A union B ର ଡ୍ୟାସ୍, ଦୁଇର ଡ୍ୟାସ୍ ଦେଇଛେ ସମାନ, ଉପରେ ଫେର୍ ଡ୍ୟାସ୍ ଦେଇଛେ, ତ ଆମେ କେନ୍ତା ଲେଖସୁଁ ଦେଖ, ଏ ଡେସ୍କର ଡେସ୍କ ହେଲେ ଆମେ କାଣା ଲେଖସୁଁ? ଏ ଲେଖସୁଁ। ହେଲା, ଏ ଡେସ୍କର ଡେସ୍କ ହେଲେ ଆମେ କାଣା ଲେଖସୁଁ? ଏ ଲେଖସୁଁ। ହେଥିର୍ ଲାଗି ଏ ୟୁନିୟନ ବି ଡେସ୍କର ସୂତ୍ର ହଉଛେ ଆମର ଏ ଇଣ୍ଟରସେକ୍ସନ ବି ର ଡେସ୍କ। ତ ଡବଲ ଡେସ୍କ ହେଇଗଲା, ଇନୁ ଉପରେ ବି ଗୁଟେ ଡେସ୍କ ଅଛେ, ତ କାଣା ହେଇଯିବା? ଓନ୍ଲି ଏ ଇଣ୍ଟରସେକ୍ସନ ବି ରହେବା। ଠିକ୍ ଅଛେ? ନେକ୍ସଟ ଆମେ ଲାଷ୍ଟ ଯିମା, A union B dash equal to କେତେ ହେବା? ଏ ୟୁନିୟନ ବି ଡେସ୍କ ଇହାନେ ଆମେ ପଢ଼ଲା, କାଣା ଏ ଆମର? A dash intersection B dash ଆମର। ତ ସି, ଆମର ସି ହେବା ଆନ୍ସର। କାଣା ହେବା, ଇନୁ ଲେଖିଦେମା ଆମେ A dash intersection B dash। ଠିକ୍ ଅଛେ, ତ ଇଟା ଆମର କମ୍ପ୍ଲିଟ ହେଲା 1 ନମ୍ବର। ନେକ୍ସଟ ଆମେ 2 ନମ୍ବର କରମା। ତ ନେକ୍ସଟ ଆମେ ଯିମା 2 ନମ୍ବର କରମା। ଭୁଲ ଉକ୍ତି କି ଠିକ୍ ଉକ୍ତି ଇଟା କହ ବୋଲି କୁହାହେଇଛେ। ଇଟା ଗୁଟେ ଗୁଟେ ଉକ୍ତି ଦିଆ ହେଇଛେ ଆମକୁ, କେନ୍ଟା ଠିକ୍ ହେ ଆଉ କେନ୍ଟା ଭୁଲ ହେ ଯେ ଆମେ ଜାନମା। ତ ଏନୁ ଆମର ଫାର୍ଷ୍ଟ କ୍ୱେଶ୍ଚନ ଦିଆ ହେଇଛେ, A difference B union B difference A equal to A union B difference A intersection B। ତ ଇଟା ହଉଛେ ଆମର ସାମଞ୍ଜସ୍ୟ ଅନ୍ତରର ସୂତ୍ର ଏ। A Dell B ସମାନ ଆମର କାଣା ହେସି? A difference B union B difference A। ଆଉ ଗୁଟେ ସୂତ୍ର ହେସି A union B ସମାନ ଡିଫରେନ୍ସ A intersection B। ତ ଇମାନେ ଇକ୍ୱାଲ ହନ୍। A Dell B ର ଦୁଇଟା ସୂତ୍ର ହନ୍, ତ ଇମାନେ ସମାନ ହନ୍। ଠିକ୍ ଅଛେ, ତ ଇଟା ଠିକ୍ ଉକ୍ତି ଏ। କାଣା ଇଟା ଆମର ଠିକ୍ ଉକ୍ତି ଏ। ବ୍ଲୁଟା ଟିକେ ଆନମା। ତ ଇଟା ହଉଛେ ଆମର ଠିକ୍ ଉକ୍ତି। ଠିକ୍ ଅଛେ? ତାପରେ A del B equal to B del E। ତ ଇଟା ବି ଆମର ଠିକ୍ ଉକ୍ତି ଏକା ଏ, କାଁ କରି ଇଟା କ୍ରମ ବଦଲି ଯାଇଛେ, B କେ ଫାର୍ଷ୍ଟ ଲେଖା ହେଇଛେ, ତ ଇଟାର ଭ୍ୟାଲୁ ଚେଞ୍ଜ ନି ହୁଏ, ତ ଇଟା ବି ଆମର କାଣା ହେବା? ଠିକ୍ ଉକ୍ତି ହେବା। ତ ତୁମେ ଲେଖବ ସେନୁ ଠିକ୍ ଉକ୍ତି ବୋଲି। ନେକ୍ସଟ କ୍ୱେଶ୍ଚନ ଦେଖମା, A union B dash equal to A dash union B dash। ତ ଇଟା ଆମର ଭୁଲ ଉକ୍ତି ଦେଇଛେ, କାଁ କରିକି ଆମେ ସୂତ୍ର ଜାନିଛୁ, A union B dash ର ସୂତ୍ର ହେସି ଆମର A dash intersection B dash। ଠିକ୍ ଅଛେ, ତ ଇନୁ ୟୁନିୟନ ଦେଇ ଦେଇଛେ, ଇନୁ ଇଣ୍ଟରସେକ୍ସନ ହେବାର କଥା, ତ ଇଟା ଆମର ଭୁଲ ଉକ୍ତି ଏ। ଠିକ୍ ଅଛେ, ନେକ୍ସଟ ଆମେ ଯିମା IV, A intersection B dash equal to A dash union B dash। ଇଟା ଆମର ଠିକ୍ ଉକ୍ତି ଅଛେ। କାଣା ଅଛେ? ଠିକ୍ ଉକ୍ତି। ଇଟା ଗୁଟେ ଗୁଟେ ସୂତ୍ର ଅଛେ, ବହିରେ ପୁରା ଲେଖା ହେଇଛେ, ଦେଖବ। A intersection B dash ସମାନ ହେସି A dash union B dash, D ମର୍ଗାନଙ୍କ ନିୟମରେ ଅଛେ। ତ ଫାଇ ଡ୍ୟାସ୍ ଇକ୍ୱାଲ ଟୁ E, ଇଟା ଆମର ଠିକ୍ ଉକ୍ତି ଏ। ଫାଇ ଡ୍ୟାସ୍ ଇକ୍ୱାଲ ଟୁ ଆମର E ହେସି, ଠିକ୍ ଉକ୍ତି ଏ। E dash equal to phi ବି ଆମର କାଣା ଏ? ଠିକ୍ ଉକ୍ତି ଏ। A union A dash ସମାନ ଫାଇ, A union A dash ସମାନ ଫାଇ, ଇଟା ଭୁଲ ଏ କି ଠିକ୍ ଏ? ଭୁଲ ଉକ୍ତି ଏ। କାରଣ ଆମେ ଜାନିଛୁଁ A union A dash ସମାନ ଆମର ବ୍ୟାପକ ସେଟ୍ ହେସି। କାଣା ହେସି? A union A dash ସମାନ ଆମର କାଣା ହେସି? ବ୍ୟାପକ ସେଟ୍ ହେସି। ତ ଇଟା ଆମର ଭୁଲ ଉକ୍ତି ଏ, ଇନୁ ଆମର E ହେବାର କଥା। A intersection A dash equal to E, ଇଟା ବି ଆମର ଭୁଲ ଉକ୍ତି ଦେଇଛେ, କାରଣ A intersection A dash ସମାନ ଆମର କାଣା ହେବାର କଥା? ଫାଇ ହେବାର କଥା। ତ ଏଇ ଦୁଇଟା କାଣା ହେଲା? ଆମର ଭୁଲ ଉକ୍ତି ହେଲା। ଦେନ୍ ଆମେ ଯିମା A union A dash ର ଡ୍ୟାସ୍ ସମାନ E। ତ ଇଟା ଆମେ କରି ଦେଖମା, A union A dash ସମାନ ଆମର କାଣା ହେସି? E ହେସି। E ର ଡ୍ୟାସ୍ ସମାନ ଆମେ କେତେ ଲେଖସୁଁ? ଫାଇ। E ର ଡ୍ୟାସ୍ ସମାନ ଆମର କେତେ ହେସି? ଫାଇ। ଇନୁ ବି ଆମେ ଠିକ୍ ଉକ୍ତି ଲେଖିଛୁଁ। ତ ଇନୁ E ଦେଇଛେ, ତ ଇଟା ଆମର କାଣା ହଉଛେ? ଆମର ଭୁଲ ଉକ୍ତି ଏ। ଠିକ୍ ଅଛେ? ତ A intersection A dash କାଣା ହେସି ଆମର? ଫାଇ ହେସି। ଫାଇ ର ଡ୍ୟାସ୍ ସମାନ ଆମେ କାଣା କରସୁଁ? E କରସୁଁ। ତ ଇନୁ ଫାଇ ଦେଇଛେ, ଇଟା ହଉଛେ ଆମର ଭୁଲ ଉକ୍ତି। ଠିକ୍ ଅଛେ, ତ ଇଟା ଆମର 2 ନମ୍ବର କମ୍ପ୍ଲିଟ ହେଲା। ତ ନେକ୍ସଟ ଆମେ 1B ଅନୁଶୀଳନୀର ଆମେ ଥାର୍ଡ ନମ୍ବର କରମା, 3 ନମ୍ବର କରମା। 3 ର 1 ଆମକୁ କହିଛେ, E equal to Z ହେଲେ ସମସ୍ତ ଯୁଗ୍ମ ସଂଖ୍ୟାର ପରିପୂରକ ସେଟ୍‌ଟି ନିର୍ଣ୍ଣୟ କର। E ବେଲେ ଆମେ ଜାନିଛୁ ପୁରା ସବୁ ବ୍ୟାପକ ସେଟ୍, E ହଉଛେ ଆମର କାଣା? ବ୍ୟାପକ ସେଟ୍। ଆଉ Z ବେଲେ ଆମେ ଜାନିଛୁ ପୂର୍ଣ୍ଣ ସଂଖ୍ୟା। Z ବେଲେ କାଣା? ପୂର୍ଣ୍ଣ ସଂଖ୍ୟା। ତ ମୁଇଁ ଇନୁ ଲେଖିନେମି, Z ସମାନ କାଣା ଆମର? ପୂର୍ଣ୍ଣ ସଂଖ୍ୟା। କାଣା? ପୂର୍ଣ୍ଣ ସଂଖ୍ୟା। ପୂର୍ଣ୍ଣ ସଂଖ୍ୟା କିଏ କିଏ ଆଏସନ୍ ଦେଖ, 0 ହେସି, ±1, ±2, ±3, ଅପ୍ ଟୁ କେତେ ଯାକ ଯିମା ଆମେ? ଇନଫିନିଟି ଯାକ ଯିମା, ହେଲା, ଇନଫାଇନାଇଟ୍, ହେଲା। ତ ପୂର୍ଣ୍ଣ ସଂଖ୍ୟା ସେଟ୍ ଆମର କାଣା? Z ହଉଛେ ଆମର ପୂର୍ଣ୍ଣ ସଂଖ୍ୟା। ଜାନିଛ ତ, ନମ୍ବର ଲାଇନ ଶୁରୁ କର 0 ନୁ, ମଝିରେ 0 ଥିସି, 0 ନୁ ଷ୍ଟାର୍ଟ ହେସି, 0, ±1, ଗୁଟେ ଆଡ଼େ ଆମର ପ୍ଲସ୍ ଇଣ୍ଟିଜର ରହେସନ୍, ଗୁଟେ ଆଡ଼େ ଆମର ନେଗେଟିଭ ଇଣ୍ଟିଜର ରହେସନ୍, ପଜିଟିଭ ଇଣ୍ଟିଜର, ହେଲା। ତ ପଜିଟିଭ ଆଡ଼କେ ଇଆଡ଼େ ପ୍ଲସ୍ ବାଲା ରହେସନ୍, 1, 2, 3, 4, 0 ରହେସି ଇଆଡ଼େ। ତ ଦୁଇଟାକେ ପ୍ଲସ୍ ମାଇନସ୍ ଦେଖ, +1 ବି ଥିସି, -1 ବି ଥିସି। ହେଥିର୍ଲାଗି ଇନୁ ମୁଇଁ ଲେଖିଦେଇଛେଁ ±1, ±2, ±3, ଠିକ୍ ଅଛେ? +1 ଥରେ ଲେଖବ, ଫିର୍ -1 ଥରେ ଲେଖବ, ଯାହା ±1 ଲେଖବ ତାହା ଏ। ଏତ୍କି ବୁଝିହେଲା? ତ E ସମାନ Z, ତ Z, E ସାଙ୍ଗେ ସମାନ ଏ, ତ E equal to Z ଆମର ହେଲା। ତ ତ ସମସ୍ତ ଯୁଗ୍ମ ସଂଖ୍ୟାର ପରିପୂରକ ସେଟ୍ ବୋଲିଛେ। ଯୁଗ୍ମ ସଂଖ୍ୟା ଆମେ କାହାକେ ଗୁଟେ ନେମା? ମନେକର ଲେଖମା ଆମେ ଇନୁ, ମନେକର ସମସ୍ତ ଯୁଗ୍ମ ସଂଖ୍ୟାର ସେଟ୍, ସମସ୍ତ ଯୁଗ୍ମ ସଂଖ୍ୟାର ସେଟ୍ ଆମେ ନେମା। ସମସ୍ତ ଯୁଗ୍ମ ସଂଖ୍ୟାର ସେଟ୍ ଆମେ କେତେ ନେମା? A ନେଇଯୁ। A ନେଇଗଲା ସମସ୍ତ ଯୁଗ୍ମ ସଂଖ୍ୟାର ସେଟ୍। ତ A ର ପରିପୂରକ ସେଟ୍ ଆମର କାଣା? A ର ପରିପୂରକ ସେଟ୍, ପରିପୂରକ ସେଟ୍ ଆମେ କେତେ ପାଏମା? 8x। କାଣା ଏ? 8x ଏ। ଠିକ୍ ଅଛେ। A ର ପରିପୂରକ ସେଟ୍ କାଣା? 8x ଏ। ତ ସମସ୍ତ ଯୁଗ୍ମ ସଂଖ୍ୟାର ପରିପୂରକ ସେଟ୍‌ଟି ନିର୍ଣ୍ଣୟ କର। ତ 8x ଆମେ ବାହାର କରାମା। ତ 8x ର ଫର୍ମୁଲା ଆମେ ଜାନିଛୁଁ, E minus କାଣା ହେସି? A ହେସି। ଠିକ୍ ଅଛେ, E minus କାଣା ହେସି? A ହେସି। ଆଉ ସମସ୍ତ ଯୁଗ୍ମ ସଂଖ୍ୟାର ସେଟ୍ A, A ର ଭ୍ୟାଲୁ ଆମେ ପହେଲା ଇନୁ ଲେଖିଦଉଁ, ଇଟାର ଟିକେ ମେଟେଇ ଦମା, ପଛେ ଇଟା ଲେଖମା, ଇଟା ଟିକେ ମେଟେଇ ଦଉଁ। ତ ସମସ୍ତ ଯୁଗ୍ମ ସଂଖ୍ୟାର ସେଟ୍ A, A ସମାନ ଆମର ଯୁଗ୍ମ ସଂଖ୍ୟା ମାନେ ରହେବେ, କାଣା ରହେବେ? 0, ±2, ±3, 3 ନାଇଁ ରହେ, ସରି, 4, ±6, ହେଲା। ସବୁ ଇନୁ କାଣା ହେବେ? ଯୁଗ୍ମ ସଂଖ୍ୟାର ସେଟ୍ ମାନେ ରହେବେ। କାଣା ରହେବେ? ଯୁଗ୍ମ ସଂଖ୍ୟା ସବୁ ରହେବେ। A ବେଲେ କାଣା ଏ? ସମସ୍ତ ଯୁଗ୍ମ ସଂଖ୍ୟାର ସେଟ୍ ଆଉ ତାର ପରିପୂରକ ସେଟ୍ 8x। ତ ଆମେ 8x କେନ୍ତା ବାହାର କରାସୁଁ? E difference A କରସୁଁ। ତ E କାହାର ସାଙ୍ଗେ ସମାନ ଏ? ଆମର Z ସାଙ୍ଗେ ସମାନ ଏ। Z ସାଙ୍ଗେ ଯେହେତୁ E ଆମର ସମାନ ଏ, ତ ଇ ଜାଗାରେ ଆମେ କେତେ ଲେଖମା? Z minus A ଲେଖମା। କେତେ ଲେଖମା? Z difference, minus ବାଲା ଡିଫରେନ୍ସ ବି କରସନ୍, Z difference A ଲେଖଲା। ତ Z ଜାଗାରେ ଆମେ Z set କାଣା ନେଇଛୁ, ସେଟାକେ ଲେଖିଦେମା। କାଣା ଆମର? 0, ±1, ±2, ±3, ଅପ୍ ଟୁ ଇନଫିନିଟି ଯାକ ଯାଇଛେ। ତ ଡିଫରେନ୍ସ ଦେମା, ଆମର A set କେତେ ଏ? 0, ±2, ସବୁ ଯୁଗ୍ମ ସଂଖ୍ୟା ଲେଖମା କି, ±6, ଯୁଗ୍ମ ସଂଖ୍ୟା ବେଲେ ଜାନିଛ ତ, ଯେନ୍ ସଂଖ୍ୟା ମାନେ 2 ଦ୍ୱାରା ବିଭାଜ୍ୟ ହେସନ୍, ବିଭାଜ୍ୟତା ନିୟମ ଜାନିଥିବ, ଡିଭିଜିବିଲିଟି ରୁଲ୍, 2 ଦ୍ୱାରା ବିଭାଜ୍ୟତା ନିୟମ ଜାନିଛ, ଯେନ୍ ମାନେ ଯୁଗ୍ମ ସଂଖ୍ୟା କେନ୍ ମାନଙ୍କୁ କହେସନ୍? ତ ଇଭିନ୍ ନମ୍ବର କାହାକେ କହେସନ୍? ଯେନ୍ ମାନେ 2 ଦ୍ୱାରା ବିଭାଜ୍ୟ ହେସନ୍ ଆଉ ଯେନ୍ ମାନଙ୍କର ଏକକ ଘରେ କାଣା ଥିସି? 0, 2, 4, 6, 8। ଇ ସଂଖ୍ୟା ମାନେ ଯେନ୍ ମାନଙ୍କର ୟୁନିଟ୍ ପ୍ଲେସ୍‌ରେ ବା ଏକକ ସ୍ଥାନରେ ଥିସନ୍, ସେମାନେ 2 ଦ୍ୱାରା ବିଭାଜ୍ୟ ହେସନ୍। ତ ସେମାନଙ୍କୁ ଆମେ ଯୁଗ୍ମ ସଂଖ୍ୟା କହେସୁଁ। ତ 2 ଦ୍ୱାରା ବିଭାଜ୍ୟ କିଏ କିଏ ହେବେ? 0 ହେବା, 2 ହେବା, 4 ହେବା, 6 ହେବା। ତ ଏମାନେ ଯୁଗ୍ମ ସଂଖ୍ୟା ସେଟ୍ ହେଲେ। ତ ଏଟାକେ ଆମେ ଡିଫରେନ୍ସ କର୍ମା ବେଲେ ଇନୁ ଆମେ ପୂର୍ଣ୍ଣ ସଂଖ୍ୟା ସେଟ୍ ନୁ ଆମେ ଯେତେବେଲେ ଯୁଗ୍ମ ସଂଖ୍ୟା ସେଟ୍ ମାନଙ୍କୁ କାଟି ନେମା, ଆମେ କାଣା ପାଏମା? ସବୁକେ କାଟି ନେମା ଯୁଗ୍ମ ସଂଖ୍ୟା ସେଟ୍ କେ, ତ ଆମେ କାଣା ପାଏମା? ଦେଖ, ±1 ପାଏଲା, ସବୁ ଅଡ୍ ନମ୍ବର ପାଏମା, ±5 ପାଏମା, ±7, ଏନ୍ତା କରି କରି ଯିବା, ±9, ହେଲା। ଯୁଗ୍ମ ସଂଖ୍ୟା ମାନଙ୍କୁ କାଟି ନେମା ତ ବାକି କେତେ ରହେବେ? ସବୁ ଅଯୁଗ୍ମ ସଂଖ୍ୟା ରହେବେ। ତ ଆମେ କେନ୍ ସେଟ୍ ପାଏମା? ଅଯୁଗ୍ମ, A ର ପରିପୂରକ ସେଟ୍ ଆମେ କାଣା ପାଏମା? 8x ସମାନ ହଉଛେ ଅଯୁଗ୍ମ ସଂଖ୍ୟାର ସେଟ୍। ବା ଆମେ ଲେଖମା ±1, ±3, ±5, ବା ତୁମେ ଲେଖିପାରବ ଅଯୁଗ୍ମ ସଂଖ୍ୟାର ସେଟ୍। ତ ଏତ୍କି ବୁଝି ହେଲା? ଟିକେ ଟିକେ ଇ ଫର୍ମୁଲା ମାନେ ଯଦି ମନେ ରଖିଥିବ ତ ଆରାମରେ ବୁଝି ହେବା। ପହେଲା କାହାକେ କେନ୍ ସଂଖ୍ୟା କହେସନ୍, ଗଣନ ସଂଖ୍ୟା କାହାକେ କହେସନ୍, ପରିମେୟ ସଂଖ୍ୟା କାହାକେ କହେସନ୍, ସମ୍ପ୍ରସାରିତ ସ୍ୱାଭାବିକ ସଂଖ୍ୟା କାହାକେ କହେସନ୍, ପୂର୍ଣ୍ଣ ସଂଖ୍ୟା, ଇ ଜିନିଷ ମାନେ ଯଦି ଜାନିଥିବ ତ କରବାର୍ ଲାଗି ଆନ୍ସର କିଛି ବି ପ୍ରୋବ୍ଲେମ୍ ନାଇଁ ହୁଏ। ଆଉ ଇଟା କାଣା କି ଫର୍ମୁଲା ମାନେ ଟିକେ ଟିକେ ସୋର୍ କରିଥିବ। ତ ଆମେ ନେକ୍ସଟ ଯିମା 3 ନମ୍ବରର ସେକେଣ୍ଡ। ଠିକ୍ ଅଛେ, 3 ନମ୍ବରର ସେକେଣ୍ଡ ଆମେ କେନ୍ତା କର୍ମା ଦେଖ, କାଣା କ୍ୱେଶ୍ଚନ କହିଛି ପହେଲା ବୁଝମା। E difference A equal to B ହେଲେ, E difference A equal to କାଣା ଦେଇଛି? B ହେଲେ, B intersection A O B union A set ଦ୍ୱୟର ପରିପୂରକ ସେଟ୍ ଗୁଡ଼ିକୁ ଲେଖ। ହେଲା, ତ ଆମେ ସାଧାରଣତଃ କାଣା ଜାନିଛୁଁ? E difference A ହେଲେ ଆମେ କାଣା ପାଇସୁଁ? 8x। ତ ଇ 8x ଜାଗାରେ ଆମକୁ କେତେ ଦେଇଛେ? B ଦେଇଛେ। କେତେ ଦେଇଛେ? B ଦେଇଛେ। ତ ଆମେ ଇନୁ ଲେଖମା, କେତେ ଲେଖମା? 8x ସମାନ କେତେ ଆମର? B ହେ। 8x ସମାନ ଆମର କାଣା ହେ? B ହେ। ତ A ର ପରିପୂରକ ସେଟ୍ B। ଦେଖ, ଇନୁ କାଣା ଦେଇଛେ? A ର ଆମେ ଲେଖମା, A ର ପରିପୂରକ ସେଟ୍ ଆମେ କେତେ ପାଇସୁଁ? B ଦେଇଛେ। B ସମାନ ଆମର କେତେ ହେଲା? 8x ହେବା କି ନାଇଁ ସେ? ବା 8x ସମାନ B ହେ। ଆମେ ସାଧାରଣତଃ ଯେତେବେଲେ ଲେଖମା, A ର ପରିପୂରକ ସେଟ୍ କେ ଆମେ 8x ଲେଖମା, କିନ୍ତୁ ହେ 8x ଜାଗାରେ କେତେ ଦେଇଛେ? ବହିବାଲା ଦେଇଛେ B ବୋଲି କରି। ବେଲେ 8x ସମାନ କେତେ? B ହେ। ମନେ ରହେଲା ଏତ୍କି? ତ ଆମେ B intersection A କର୍ମା। B intersection A ଯେତେବେଲେ କର୍ମା, ଦେଖ, B ଜାଗାରେ ଆମେ କେତେ ବସାମା? 8x ଏକା ବସବା। ତ ଏଇଟା 8x intersection A ର ଫର୍ମୁଲା ଆମେ କାଣା ଜାନିଛୁଁ? ସବୁବେଲେ କାଣା ହେସି? ଗୁଟେ ଶୂନ୍ୟ ସେଟ୍ ହେସି। ହେଲା, ସେମାନେ କାଣା ହେସନ୍? ଗୁଟେ ସେଟ୍ ଆଉ ତାର ପରିପୂରକ ସେଟ୍, ଦୁଇଟା ଯଦି ସେଟ୍ ଅଛନ୍, ଗୁଟେ ସେଟ୍ ତାର ପରିପୂରକ ସେଟ୍ ସାଙ୍ଗେ ଯେତେବେଲେ ଅଣଛେଦି ହେସି, ସେ କେନ୍ ସେଟ୍ ସାଙ୍ଗେ ସମାନ ହେସି? ଶୂନ୍ୟ ସେଟ୍। ଅଣଛେଦି ହେଲେ କାଣା ହେବା? ଇନୁ ଆମେ ଲେଖିପାରମା ଫାଇ ଶୂନ୍ୟ ସେଟ୍। ତ ଏଟାକେ ଭଲସେ ବୁଝିଲେ କାଣା ଲେଖବ? B ଜାଗାରେ ଯଦି ଆମେ 8x intersection A ଲେଖମା ବେଲେ ଫାଇ ଏକା ଆମର ହେସି, ହେଲା। ତ ଏଟା ଏକ୍ସଟ୍ରା ଏ, ନି ଲେଖଲେ ବି ଚଲବା। ତାପରେ ଆମେ ଲେଖମା B union A ଦେଇଛି। ତ B union A ସମାନ ଆମେ ଦୁଇଟା ପରିପୂରକ ସେଟ୍‌ର ସଂଯୋଗ କାଣା ହେସି? ଦୁଇଟା ପରିପୂରକ ସେଟ୍‌ର ସଂଯୋଗ ସବୁବେଲେ ଗୁଟେ ବ୍ୟାପକ ସେଟ୍ ହେସି, ହେଲା। ଦୁଇଟା ପରିପୂରକ ସେଟ୍ ବେଲେ A O 8x, A union 8x ଆମେ କାଣା ଲେଖସୁଁ? ବ୍ୟାପକ ସେଟ୍ E ହେସି ଆମର। ତ B ଜାଗାରେ ଆମର 8x ଲେଖି ପାରମା କି ନି? ଦେଖ, 8x union A ଲେଖଲା ବେଲେ କାଣା ହେଲା? ଏଟା ଆମର ବ୍ୟାପକ ସେଟ୍ ହେଲା। ତ B ତ ଆମର କାହାର ସାଙ୍ଗେ ସମାନ ହେ? 8x ସାଙ୍ଗେ ସମାନ ହେ, ଏଥିଲାଗି 8x ଜାଗାରେ B ଲେଖା ହେଇଛେ। ଇନୁ ବି B ନେବ ବୋଲଛେ, ହେଥିଲାଗି ଆମେ 8x ଜାଗାରେ B ଲେଖିଛୁ। କାଁ କରି 8x ଜାଗାରେ B ଲେଖିଛୁ? ଇନୁ କ୍ୱେଶ୍ଚନରେ ତମକୁ B ନିଅ ବୋଲି କୁହାଯାଇଛି, ହେଥିଲାଗି। ତ ଇନୁ ଲେଖି ଦେଖୁନ୍, ଦେଖ, 8x union A ସମାନ E ହେଲା ବେଲେ B union A ସମାନ ବି ଆମର କାଣା ହେବା? ବ୍ୟାପକ ସେଟ୍ ହେବା। ତ ଏଇଟା ହଉଛି ଆମର ତାର ଆନ୍ସର। ଯେନୁ ଜାଣ, ଯଦି ଇନୁ C ଦେଇଥିଲେ ଆମେ କାଣା ଲେଖିଦେତା? C ଏକା ଲେଖିଦେତା, ହେଲା। ଇନୁ କିଛି ଓ ବି ସଂଖ୍ୟା ତମକୁ ବା ଆଲଫାବେଟ ତମକୁ ଦେଇପାରେ, ସଂଖ୍ୟା ତ ନି, ଆଲଫାବେଟ ଦେବା। ତ ଆମର 3 ନମ୍ବରର ସେକେଣ୍ଡ କମ୍ପ୍ଲିଟ ହେଲା। ନେକ୍ସଟ ଆମେ ତାର ଥାର୍ଡ ନମ୍ବର ନିକେ ଯିମା। ତ ଆମର 3ର ଥାର୍ଡ ନମ୍ବର ଦେଇଛେ, ସେଟ୍ A ଓ ଏହାର ପରିପୂରକ ସେଟ୍ ଯଥାକ୍ରମେ 5 ଓ 6ଟି ଉପାଦାନ ଥିଲେ ବ୍ୟାପକ ସେଟ୍ E ରେ ଥିବା ଉପାଦାନ ସଂଖ୍ୟା ସ୍ଥିର କର। ତ ସେଟ୍ A ଓ ଏହାର ପରିପୂରକ ସେଟ୍‌ରେ 5 ଓ 6 ବେଲେ ସେଟ୍ A ଯେନ୍ ଅଛେ ଆମର ତୁମର, ସେଟ୍ A ରେ ପାଞ୍ଚଟା ଉପାଦାନ ଅଛେ, ଆଉ ତାର ପରିପୂରକ ସେଟ୍ 8x ରେ ଅଛେ ଛଅଟା ଉପାଦାନ। ତ ଆମେ ଜାନିଛୁ A union 8x ସମାନ ଆମର କାଣା ହେସି? E ହେସି, ତାର ସଂଯୋଗ। ତ ଇନୁ ୟୁନିୟନ କରବ ବେଲେ ବି ଦେଖ, E ଆମର କାଣା ହେସି? ମଡ୍ E ସମାନ ଆମେ ଲେଖମା A plus 8x। କାଣା ଲେଖମା? A plus 8x। ତ A ର ସେଟ୍ ସଂଖ୍ୟା କେତେ ଆମର? 5। ଯୋଗ କରମା, ଯୋଗ କଲେ ବ୍ୟାପକ ସେଟ୍ ହେସି 11। କିମ୍ବା ତୁମେ ଯଦି ଏଟାକେ ୟୁନିୟନ ହିସାବେ ନେଇକରି ବୁଝବ ବେଲେ ଦେଖ, A ରେ ମନେକର ଧର ତୁମର A set ଗୁଟେ ଅଛେ ଯେନ୍ଟା କି ପାଞ୍ଚଟା ଉପାଦାନ ଅଛେ, A, B, C, D, 1, 2, 3, 4 ହେଲା, E ଯାକ ଅଛେ, ପାଞ୍ଚଟା ଉପାଦାନ ଅଛେ। ଆଉ ତୁମେ ତାର ପରିପୂରକ ସେଟ୍‌ରେ ଛଅଟା ଉପାଦାନ ଅଛେ। ତ ଇନୁ ଆମେ ନେଇଯିମା, ଇନୁ ଆମେ ନେଇଯିମୁ E, F, G, H, I, J, K, L, 1, 2, 3, 4, 5, 6 ଯୋଗ ହେଇଗଲା, ହେଲା, ଛଅଟା ଉପାଦାନ ଅଛି, ହେଲା। ତ କାଣା ହେଇଗଲା? A और 8x ରେ ଆମର ଇଠି ପାଞ୍ଚଟା ଉପାଦାନ ଅଛି, ଏଟା ଛଅଟା। ତ E ସମାନ ଆମେ କାଣା ଜାନିଛୁ ଦେଖ, A union 8x ହେସି ଆମର, A union 8x। ତ A set ର ଉପାଦାନ ଇନୁ ଯଦି ଆମେ ଲେଖିନେମା, A, B, C, D, E ପାଞ୍ଚଟା ଉପାଦାନ ହେଲା, ୟୁନିୟନ କର୍ମା କାଣା କି F, G, H, I, J ଆଉ K। ଠିକ୍ ଅଛି, ତ ଏଟାକେ ସବୁକେ ଗୁଟେ ସାଙ୍ଗେ ଲେଖିନେମା। ଦେଖ, A, B, C, D, E, F, G, H, I, J ଆଉ K। ତ କେତେଟା ହେଲେ ଉପାଦାନ ଏখানে ଗଣମା। ଦେଖ, 1, 2, 3, 4, 5, 6, 7, 8, 9, 10, 11। 11ଟା ଉପାଦାନ ହେଲେ କି ନାଇଁ ହେଲେ? ଯଦି ଗୁଟେ ସେଟ୍‌ରେ ପାଞ୍ଚଟା ଅଛେ, ତାର ପରିପୂରକ ସେଟ୍‌ରେ ଛଅଟା ଅଛେ, ତ ସେମାନେ କାଣା ହେଇଯିବେ? ମିଶିଯିବେ ଓ ଉପାଦାନ ସଂଖ୍ୟା ହେଇଯିବେ। ତ ଏଇଟା ଏକ୍ସଟ୍ରା ଇନଫରମେସନ ଲାଗି ଜାନି ବୁଝି ପାରବ ବୋଲି ବତାଲି। ତ ଏଇଟା ତାର ଫର୍ମୁଲା ଏ। କିନ୍ତୁ ଆମେ କାଣା ବୋଲছি, ଉପାଦାନ ସଂଖ୍ୟା କେତେ ସ୍ଥିର କରୁଛି ବେଲେ ସାଙ୍ଗେ ସାଙ୍ଗେ ଆମେ ତାହାକେ କାଣା କର୍ମା? ଯୋଗ କରିନେମା। ଯୋଗ କରିନେମା ବେଲେ ଆମକୁ ତାର ଉପାଦାନ ସଂଖ୍ୟା ମିଳିଯିବା। ପାଞ୍ଚଟା ଅଛି, ଛଅଟା ଅଛି, ତ ଦୁଇଟା ମିଶିକରି ବ୍ୟାପକ ସେଟ୍ ଅନ୍, ତ ମିଶେଇ ନେଲେ 5 6 କେତେ ହେଲା? 11। ତ ଆମର ଆନ୍ସର ବାହାରିବା 11। ବୁଝି ହେଲା କି? ନେକ୍ସଟ ଆମେ 4 ନମ୍ବର ଯିମା, ଠିକ୍ ଅଛି। ତ ନମ୍ବର 4 ଆମେ ଏହାନି କର୍ମା। କେତେ ନମ୍ବର କର୍ମା? 4 ନମ୍ବର 1B ର। ଉଦାହରଣ ଦ୍ୱାରା ଦର୍ଶାଅ ଯେ ସାମଞ୍ଜସ୍ୟ ଅନ୍ତର ପ୍ରକ୍ରିୟା କ୍ରମ ବିନିମୟୀ। ସାମଞ୍ଜସ୍ୟ ଅନ୍ତରର ସୂତ୍ର ହଉଛି A del B equal to A difference B union B difference A। ଠିକ୍ ଅଛି। କ୍ରମ ବିନିମୟ ବେଲେ କାଣା? କ୍ରମକେ ଆମେ ଉଲ୍ଟାସୁଁ, କ୍ରମ ଇଆଡ଼ ସିଆଡ଼ କର୍ମା। ତ ସାମଞ୍ଜସ୍ୟ ଅନ୍ତର ପ୍ରକ୍ରିୟା କ୍ରମ ବିନିମୟ, ତ ଆମେ ଲେଖମା A del B equal to କାଣା ହେବା ଆମର? B del A ହେବା। ହେବା କି ନାଇଁ ହୁଏ? ଦେଖ, A del B ସମାନ B del A। କ୍ରମ ବିନିମୟ ବେଲେ A del B ଯାହା ହେବା, B del A ବି ତାହା ହେବା। କ୍ରମ ବଦଲାନା ସ୍ଥାନ, A B ର ସ୍ଥାନ ବଦଲାନା, ଏଟାକେ ବଲସନ୍ କ୍ରମ ବିନିମୟ ନିୟମ। ଆଗନୁ ବି ପଢ଼ିଛେ, 8 କ୍ଲାସ୍‌ରେ ବି ପଢ଼ିଛେ, ଜାନିଥିବ କ୍ରମ ବିନିମୟ। ତ ଇତାର ସୂତ୍ର ଯେନ୍ଟା ଅଛେ ବେଲେ ଇଟା ଯେତେ ବାହାରିବା, ଇଟା ବି ସେତେ ବାହାରିବା। ତ A set, B set ଆମେ ଆମର ହିସାବେ ଉଦାହରଣ ନେମା, ଇନୁ ନେଇଯାଉଁ। ମୁଇଁ ଇନୁ ଲେଖି ଦଉଛେ, A set କିଛି ବି ଗୁଟେ ନେଇଯିମା। କେତେ ନେମା କହ? A B C D ନେମା କେଁ? ହଁ, ନେଇଯାଉଁ। A B C D ନେଲା, C D E ବି ନେଇଯାଉଁ, E ଗୁଟେ ବି ନେଇଯାଉଁ, ପାଞ୍ଚଟା ନେଇଯାଉଁ। B ନେଇଯିମା ଆମର, କେତେ ନେଇଯିମା? C D E E। F ଗୁଟେ ନେମା ଭେ, ନେଇଯାଉଁ F। ହେଲା, A B C D E, C D E F। ଠିକ୍ ଅଛେ? ଏଟା ଆମେ ଉଦାହରଣ ନେଇଛୁ, ତୁମେ 1, 2, 3, 4 ବି ନେଇପାର। ହେଲା। ହେଲା କି 1 2 ନେମା ବେଲେ ବି ଦେଖ, 1 2 ନେମା। ତ A del B, A del B ର ସୂତ୍ର ଆମେ ପହଲା LHS ନୁ ବାହାର କରାମା। LHS ଆମେ ପହଲା ପ୍ରୁଭ କରମା। A del B, A del B ଆମେ କାଣା କରମା? ତାର ଉଦାହରଣ, ଇ ଫର୍ମୁଲା କାଣା ଏ? A difference B union କାଣା ଏ? B difference A। A difference B union B difference A, ଇଟା ଫର୍ମୁଲା ଏ। ତ ଇନୁ ସେ ଆମେ ଡିଫରେନ୍ସ ବାହାର କରାମା। ତ ପୁରା ଲେନ୍ଦି କରମା କି ସର୍ଟକଟ ରେ କରିନେଲେ ବି ହେବା। A difference B ଇନୁ ବାହାର କରିନୁ। A ନୁ B ର ସବୁ ଉପାଦାନ ମାନକୁ କାଟିନୁ, C, D, E, F। C, D, E କଟିଗଲେ କେତେ ରହେଲା? AB। ତ A difference B ଆମେ କେତେ ପେଲା? A ଆଉ B ପେଲା। ୟୁନିୟନ B difference A କେତେ ପେମା? ତ B ନୁ A ର ଉପାଦାନ କେ କାଟିନୁ, ତ କିଏ କିଏ କଟିବେ? C, D, E କଟିଯିବେ। ହେଲା, C, D, E ଇନୁ ଅଛନ୍, A ର ଉପାଦାନ କେ କାଟିଦେଲେ ଆମର B ରେ କେତେ ରହେଲା? ଖାଲି F ରହେବା। ତ F କେ ଆମେ ଲେଖିଦେମା, ଲେଖଲା, ବୁଝି ହଉଛେ? ତାପରେ ଏଟାକେ ୟୁନିୟନ କଲେ ଆମେ କାଣା ପାଏମା? A, B ଆଉ F। ଇଟା ହଉଛେ ଆମର ଆନ୍ସର। ଦେନ୍ ଆମେ କ୍ରମ ବିନିମୟ କରିଛୁ, ତ RHS ବି ବାହାର କରାମା। RHS କାଣା? B del A। ଇଟାର ସୂତ୍ର କାଣା ହେବା? B difference A union A difference B। ଦେଖ, ଇନୁ ପହଲା A ଥିଲା, ଏଥିରେ A difference B union B difference A। ଇନୁ ପହଲା B ଅଛେ, ତ B difference A union A difference B କଲା। ତ B difference A ଆମେ କେତେ ପେଇଛୁ? ଦେଖ, F ଲେଖିନେମା ସିଧା ଇନୁ F ବୋଲି କରି। F ତ ପେଇଛୁ, F union କର୍ମା, A difference B ଯାହା B difference ନେଇ, A difference B ଅଛେ, ତ A difference B କେତେ ପେଇଛୁ ଆମେ? AB। ତ ଇନୁ ଲେଖିନେମା AB। ବୁଝି ହଉଛେ ତ? ଇନୁ ଆମେ ବାହାର କରିଥିଲା ବୋଲି କରି ସେ ଜିନିଷ ମାନକୁ ଲେଖିଦେଲି। ଦେଖ, ଇନୁ A del B ର ସୂତ୍ର ହଉଛେ A difference B union B difference C। ଇଟା କ୍ରମ ବଦଲି ହେଇଛେ, ତ B ଆଗକେ ପଲେଇଛେ ଇନୁ। ତ ଇନୁ ଆମେ ସୂତ୍ର କେନ୍ତା ହିସାବେ ଲେଖମା? ପହଲା B କେ ଲେଖିନେମା, A difference B ଲେଖୁଥିଲା ଯାହା B difference A ଲେଖମା ତାହା ହେ। ଠିକ୍ ଅଛେ, ୟୁନିୟନ ଦେଇନେଲା B difference A, A difference B। ହେଲା, ଲେଖଲା। ଲେଖି ସାରଲା ପରେ ଆମେ B difference ବାହାର କରାଲା ନ, ଦେଖ, F ହେ, F କେ ଲେଖିନେଲା, ୟୁନିୟନ ଦେଲା। ତାପରେ A difference B ବି ଆମେ ବାହାର କରିଛୁ କେତେ? AB ହେ, AB କେ ଲେଖିଦେଲା। ତ ଇନୁ ଆମେ ଦେଖ, ଫିର ସେଇଟା ଏକା ପେମା, କାଣା ପେଲା ଆମେ? A, B ଆଉ F। ତ କ୍ରମ ବିନିମୟ ଅନ୍, ଅତଏବ LHS equal to RHS ବା A del B delta, A delta B equal to B del delta A। ହେଲା, ତ କ୍ରମ ବିନିମୟ ହେଲା, ଇ ନିୟମ ବୁଝି ହେଲା। କିମ୍ବା ଆମେ ଯଦି ABCD କାହାର ପ୍ରୋବ୍ଲେମ ହଉଛି, ତ ମୁଇଁ 1 2 ବି ନେଇକରି ଇହାଦେ କରିଦଉଛେଁ। ମିନିଟେ ଅଟକ, ଇଟା ଲିଭେଇ ଦେମି। ଠିକ୍ ଅଛେ, ଇଟା ଲିଭେଇ କରି ଆମେ 1 2 ବି ନେଇକରି କରିଦଉଁ ଗୁଟେ, ଯେନ୍ତା କି ବୁଝି ହେବା। ଠିକ୍ ଅଛେ, ତ ଇଟା ମାନେ ମୁଇଁ ମେଟେଇ ଦଉଛେଁ ABCD ର। ତ ଆମେ କିଛି 1 2 ନେଇକରି କରୁଁ, 1 2 3 4 5 ଯେନ୍ ହେଲା, ଇନୁ ନେଇଯିମା 4 5 ଓ 6। ହେଲା, 4 5 6 ନୁ ତିନିଟା ନେଲେ ବି ହେବା। ତ A difference B ବେଲେ ଇହାନି ଫିର A ନୁ B ର ଉପାଦାନ ମାନକୁ କାଟି ନେମା, 4 ଓ 5 କଟିଗଲେ A ନୁ। ତ ଆମେ A ର A set ରେ କେତେ ଉପାଦାନ ପେଲା? 1 2 3। ତ ଇନୁ ଲେଖିନେମା 1 2 3। କେଲକା ପୁରା ଡିଟେଲ୍ସ ରେ ବି 1A ଯେତେବେଲେ କଲା ଆମେ ଡିଟେଲ୍ସ ରେ ବି ବତେଇଛେଁ କେନ୍ତା କରି ଡିଫରେନ୍ସ କଟା ଯାଏସି। ଦେଖ, A ର ଯେତେ ବି ଉପାଦାନ ଅଛି, A ନୁ ଆମେ B କେ କାଟୁଛୁ, ତ A ର କେନ୍ସି ବି ଉପାଦାନ ବି ଇଆଡ଼ ସେ ନାଇଁ ହନ୍। B ରେ ଯେନ୍ ଯେନ୍ ଉପାଦାନ ମାନେ ଅଛନ୍, ସେ ଉପାଦାନ ଯଦି A ରେ ଅଛନ୍ ହେଲେ କଟିଯିବେ। ଦେଖ, 4 B ରେ ଅଛି ତ A ରେ କଟିଯିବା, 5 ଅଛି ତ A ରେ କଟିଯିବା, ତ ରହେଲା କେତେ? 1 2 3। ସେଟାକେ ମୁଇଁ ଇନୁ ଲେଖିଛେଁ। ୟୁନିୟନ ଦେମା B difference C। ତ ଇହାନି A ର ଉପାଦାନ ମାନକୁ B ନୁ କାଟିନେମା, ତ 4 ଅଛି ଇନୁ, 4 କେ ଇନୁ କାଟିନେଲା ବେଲେ କେତେ ରହିଲେ ଆମର? 5 ଓ 6। କେତେ ରହେଲା? B difference C କଲେ 5 ଓ 6 ରହେଲା। ତ ଇଟାକେ ୟୁନିୟନ ଯେତେବେଲେ କର୍ମା, 1 2 3 ଓ 5 ଆଣ୍ଡ 6 ରହେବା। ଠିକ୍ ଅଛେ, ହେନ୍ତା B difference C ଆମେ ବାହାର କରିଛୁ 5 ଆଣ୍ଡ 6, ଇନୁ 5 ଓ 6 କେ ଲେଖିଦେମା। A difference B ଆମର କେତେ? 1 2 3 ହେ, ସରି, ବନ୍ଧନୀ ଭାବି କରି ବନ୍ଧନୀ ଦିନୁ ଦିନ ହେଲା, 1 2 3 ହେ। ତ ଇନୁ ଲେଖମା ଆମେ କେତେ ବା? ୟୁନିୟନ ବେଲେ ସଂଯୋଗ ହେ, ମିଶାବାରଟା, ସବୁକେ ସାଙ୍ଗେ ଲେଖିନେମା 1 2 3 5 ଓ 6। ତ ଇଟା ଆମର ଦେଖ 1 2 3 5 6, 1 2 3 5 6 ସମାନ ବାହାରଲା। ତ ଇନୁ ଲେଖମା LHS equal to RHS, କ୍ରମ ବିନିମୟ ନିୟମ ଆମର ପ୍ରୁଫ ହେଇଗଲା। ବୁଝିହେଲା? ABCD ରେ ବି ବୁଝିଲ, 1 2 3 ରେ ବି ବୁଝିଲ। ତ ନେକ୍ସଟ ଆମେ ଯିମା 5 ନମ୍ବର, ଠିକ୍ ଅଛେ? ନେକ୍ସଟ ଆମେ 5 ନମ୍ବର କର୍ମା, ଠିକ୍ ଅଛେ? ତ 5 ନମ୍ବର କ୍ୱେଶ୍ଚନ କହିଛେ, ଯଦି ବ୍ୟାପକ ସେଟ୍ E ସମାନ A B C D E F G H, A ର ଗୁଟେ ସେଟ୍ ଦେଇଛେ, A B C ଉପାଦାନ ଅଛେ, B set ଦେଇଛେ B F G H, ତେବେ ନିମ୍ନଲିଖିତ ଉକ୍ତି ଗୁଡ଼ିକର ସତ୍ୟତା ପ୍ରତିପାଦନ କର। ତ ତ ଦେଇଛେ ଏଟା A union B dash equal to A dash intersection B dash। ତ ଇତାର ଆମେ ସତ୍ୟତା ପ୍ରତିପାଦନ କର୍ମା। ଇ ଯେତେ ବାହାରିବା, ଇ ବି ହେତେ ବାହାରିବାର କଥା ହେ। ଠିକ୍ ଅଛେ, ତ ଆମେ ଫାର୍ଷ୍ଟ LHS ନୁ କର୍ମା, ଯେନ୍ତା କରସୁଁ, A union B dash ସମାନ ଆମର କାଣା ଏ? ଇ ସେଟ୍ ନୁ ଆମେ କାହାକେ, A union B କେ ଡିଫରେନ୍ସ କର୍ମା। ଠିକ୍ ଅଛେ, ତ ସୂତ୍ର ଆମର ଜାନିଛ ତୁମେ, ଇ ଡିଫରେନ୍ସ A ସମାନ ଆମର କାଣା ହେସି? A dash. ତ ଇନୁ A union B ର ଡ୍ୟାସ୍ ଅଛେ, ତ ଇନୁ A union B କେ ଆମେ ଡିଫରେନ୍ସ କର୍ମା। ତ ଇନୁ ଇ ସେଟ୍ ର ଉପାଦାନ ଆମେ ଲେଖମା କେତେ ଆମର? A, B, C, D, E, F, G ଆଉ H। Difference କର୍ମା A union B। ତ A ଆଉ B ର ୟୁନିୟନ କେ ତୁମେ ଇନୁ ଲେଖି ଦେଇ ପାରବ। ତ ଇନୁ ବାହାର କରାମା ବେଲେ ବି ହେବା, A union B ଆମର କେତେ ବାହାରିବା? A B C B F G H। ତ A B C F G H, union ବେଲେ ସଂଯୋଗ ସବୁ ମିଶେଇ କରି ଲେଖିନେମା। ତ A B C B ଦେଖ ଡବଲ ଅଛେ, ତ ଆମେ ଥରେ ଲେଖମା A B C F G H। ତ ଇନୁ ଆମେ ଡିଫରେନ୍ସ ରେ ଲେଖମା A B C F G ଆଉ H ଲେଖଲା। ତ ଡିଫରେନ୍ସ କର୍ମା, ତ ଇ A union B କେ ଇ ସେଟ୍ ନୁ ଆମେ ତାର ଉପାଦାନ ମାନକୁ କାଟମା, ତ A B C F G H କଟିଯିବା। A B C F G H ଆମେ ଜାନପାରଲେ କି କାଟିଦେମା A B C F G H। ତ ଇ ସେଟ୍ ରେ ଆମର କିଏ କିଏ ରହିଲେ? D ଆଉ E ରହିଲେ। କିଏ କିଏ ରହିଲେ? D ଆଉ E ରହିଲେ। ଠିକ୍ ଅଛେ, D ଆଉ E ରହିଲେ। ଦେନ୍ ଆମେ RHS ଯିମା। RHS କାଣା ଦେଇଛେ ଆମକୁ? A dash intersection B dash। A dash intersection B dash। ତ A dash କେ ଆମେ ଲେଖି ପାରମା E difference A, intersection B dash କେ ଆମେ ଲେଖି ପାରମା E difference B। ଲେଖି ପାରମା କି ନାଇଁ? ଦେଖ, A dash କେ ଆମେ କାଣା ଲେଖି ପାରମା? E difference A, intersection B dash କେ ଆମେ ଲେଖି ପାରମା E difference B। ତ A dash intersection B dash ଆମେ ଲେଖଲା E difference A intersection E difference B। ତ ଇ ସେଟ୍ ନୁ B set କେ ଆମେ A set କେ ଡିଫରେନ୍ସ କର୍ମା। ଇ ଆମର କେତେ ହେ? A B C D E F G H। ଦେଖ, ଇନୁ ସେ କରିନେମା ଆମେ, ଇନୁ ସେ କଟା ବଛା କରିନେମା। ଇନୁ ତ ଜାଗା ନାଇନ ତ ନାଇଁ କରୁ। A B C D ନୁ A set ର ଉପାଦାନ କେ କାଟିନେମା, A B C କାଟିନେମା। A B C କଟିଗଲେ, କିଏ କିଏ ରହିଲେ? D E F G H ରହିଲେ। ତ ଆମେ ଇନୁ ଲେଖିନେମା D E F G ଆଉ H ଲେଖଲା। ତାପରେ ଆମେ କାଣା କର୍ମା? ଇ ଇଣ୍ଟରସେକ୍ସନ ଅଛେ, ଲେଖିନେମା। ଇ ନୁ B କେ ଆମେ କାଟିନେମା, ଇ ନୁ B set ର ଉପାଦାନ କେ। ତ B କଟଲା, C ତ ନାଇଁ କଟେ ହାନି, B କଟଲା, F କଟଲା, G କଟଲା, H କଟଲା। ତ ଆମର ପାଖେ କିଏ କିଏ ରହିଲେ? A C D E। କିଏ କିଏ ରହିଲେ? A C D ଆଉ E, ଏତ୍କି ରହିଲେ। ତ ଇଟାକେ ଆମେ କାଣା କର୍ମା? ଇଣ୍ଟରସେକ୍ଟ କର୍ମା, ହେଲା। ତ କମନ ଉପାଦାନ ମାନେ ଯେ ଯେ ଅଛନ୍, ତ ଆମେ ଇଟା ଲେଖଲା, E difference A ଗଲା, ଆମର କେତେ ବାହାରିଛେ ଦେଖ, ଇ ନୁ A କେ କାଟିଲା ତ ବାହାରଲା D E F G H, intersection ଚିହ୍ନ ଦେଲା। ଇ ନୁ ଆମେ B କେ କାଟଲା, ଇ ନୁ ଆମେ B ର ଉପାଦାନ ମାନକୁ ଇ ଭିତରେ ଯେ ଯେ ଅଛନ୍ କଟିଗଲେ, ତ କିଏ କିଏ ରହିଲେ? A C D E ରହିଲେ। ତ ଇମାନଙ୍କର ଇଣ୍ଟରସେକ୍ଟ କମନ ଉପାଦାନ ମାନେ କିଏ କିଏ ଅଛନ୍ ଦେଖ, D ଆଉ E। Common କିଏ କିଏ ହେଲେ? D ଆଉ E। ତ ଇହାନି ଆମର ଇଟା ସତ୍ୟତା ପ୍ରତିପାଦନ ହେଲା, ତ ତୁମେ ଲେଖିପାରବ ଅତଏବ LHS equal to RHS ଓ କିମ୍ବା ତୁମେ ଲେଖିପାରବ A union B ର dash equal to A dash intersection B dash ପ୍ରମାଣିତ ହେଲା ବୋଲି। ଠିକ୍ ଅଛେ, ତ ଇଟାର ସେକେଣ୍ଡ ନମ୍ବର ଟେ ଅଛେ, ତ 5 ର, ତ ସେଟା ହିଁ କର୍ମା, ଏଟାକେ ପହଲା ଆମେ ଲିଭେଇ ଦଉଛେଁ। 5 ନମ୍ବର ର ସେକେଣ୍ଡଟା କର୍ମା। ଫାର୍ଷ୍ଟଟା କରିସିଥିଲା, ସତ୍ୟତା ପ୍ରତିପାଦନ କର, ଏଟା A B C ନୁ ମୁଇଁ ଲେଖି ନେଇଛେଁ। ତ A intersection B dash equal to A dash union B dash ସମାନ ହେବା। ଏଟା ଯେତେ ବାହାରିବା ଆମର LHS, RHS ସାଙ୍ଗେ ସମାନ ହେବା। ତ ଫାର୍ଷ୍ଟ ଆମେ LHS ବାହାର କରମା, LHS ଲେଖମା, A intersection B ର ଡ୍ୟାସ୍ ସମାନ ଆମେ କାଣେ? ତ ଡ୍ୟାସ୍ ଆମେ ଇ ନୁ ସେ ଆମେ ବ୍ୟାପକ ସେଟ୍ ରୁ ତାକେ ଡିଫରେନ୍ସ କରସୁଁ, A intersection B କଲା, ଠିକ୍ ଅଛେ। ତ A intersection B କଲେ କେତେ ହେବା? ପହଲା A intersection B ର ଭ୍ୟାଲୁ ଆମେ ପାଇବାର କଥା, ତ ଇନୁ ମୁଇଁ ଲେଖି ଦଉଛେଁ, A intersection B ଯେତେବେଲେ କର୍ମା ଆମେ କାଣା ପାଇମା? A ଆଉ B ରୁ କମନ ଉପାଦାନ କିଏ ଅଛେ? B ଅଛେ। କିଏ ଅଛେ? B ଅଛେ। ତ B ହଉଛେ ଆମର କମନ ଉପାଦାନ। ତ ଇ ସେଟ୍ ଆମେ ଲେଖିଦେମା ଇନୁ, ଇ ସେଟ୍ ଆମର କେତେ? A, B, C, D, E, F, G ଆଉ H। Difference ଦେମା ଆମେ, ଡିଫରେନ୍ସ ଦେମା, A intersection B କେତେ ବାହାର କରିଛୁ ଆମେ? B ହେଲା। ବେଲେ A ଆଉ B ର କମନ ଏଲିମେଣ୍ଟ କିଏ? B ଏ, B ଲେଖିଦେଲା। ତ ଆମେ ଇନୁ ବାହାର କରାମା, B କେ ଇନୁ ଡିଫରେନ୍ସ କଲେ ଆମେ କେତେ ପାଏମା? ଖାଲି B କେ କଟ୍ କର୍ମା। ତ A, C, D, E, F, G ଆଉ H ପାଏମା। ଖାଲି B କେ କାଟମା ଇ ସେଟ୍ ନୁ, ତ A, C, D, E, F, G, H ପାଏଲା। ତାପରେ ଆମେ ଯିମା RHS। ତ A dash union B dash ସମାନ ଆମେ କାଣା ଲେଖି ପାରମା? A dash ଜାଗାରେ ଲେଖି ପାରମା E difference A union B dash ଜାଗାରେ ଲେଖି ପାରମା E difference B। ଠିକ୍ ଅଛେ? ତ ଇନୁ A set ର ଡିଫରେନ୍ସ କର୍ମା। ଦେଖ, ଇନୁ, ଇନକେ ଆସ, ଇନୁ ଆମେ A set ରେ ଯେତେ ଉପାଦାନ ଅଛନ୍, ଇ ସେଟ୍ ନୁ କାଟିଦେମା। ତ A, B, C କେ ଯଦି ଇ ସେଟ୍ ନୁ ଆମେ କାଟିଦେଲା, କେତେ ପାଏଲା? D, E, F, G, H। ତ ଇନୁ ଲେଖମା ଆମେ D, E, F, G ଆଉ H union ଦେଲା। ଇ ସେଟ୍ ନୁ ଆମେ B set ର ଉପାଦାନ କେ କାଟିଦେମା। ତ ଏଇଟା କେ ଫେର୍ ଥରେ ମୁଇଁ ଲେଖି ନଉଛେଁ, A, B, C। ତ B set ର ଉପାଦାନ କେ କାଟମା ବେଲେ B ଗୁଟେ କଟବା, F, G, H କଟଲେ। ତ ବାକି କେତେ ରହିଲେ? A, C, D, E। ତ ଇନୁ ଲେଖମା ଆମେ A, C, D, E। ଠିକ୍ ଅଛେ? ୟୁନିୟନ କର୍ମା ବେଲେ ଆମେ କାଣା କାଣା ପାଇଲାନ? A, B ତ ନାଇଁ ମିଲେ ଆମକୁ, B ତ ନାଇଁ ମିଲେ, A, C, D, E, A, C, D, E, F, G, H। ହେଲା? ତ ଆମର ଦେଖ, LHS ବି ଏତେ ବାହାରିଛେ ଓ RHS ବି ଆମର ସେମ୍ ବାହାରିଲା। ତ ଆମେ ଲେଖିପାରମା ଇନୁ, ଅତଏବ LHS equal to RHS, ବା ଲେଖିପାରବ ତୁମେ A intersection B ର dash equal to A dash union B dash। ତ ଆମର 5 ନମ୍ବର କମ୍ପ୍ଲିଟ ହେଲା। ଠିକ୍ ଅଛେ? 6 ନମ୍ବର ଯିମା, ଆମର ଲାଷ୍ଟ ନମ୍ବର ଯେନ୍ଟା କି ହେ। ତ ଆମେ ଲାଷ୍ଟ ଅନୁଶୀଳନୀ 1B ର ଲାଷ୍ଟ ନମ୍ବର ଅଛେ 6 ନମ୍ବର, ଯେନ୍ଟା କି ପୁରା ତୁମର 5 ନମ୍ବର ସାଙ୍ଗେ ପୁରା ସମାନ ହେ। 5 ନମ୍ବର ରେ ବି ଡି ମର୍ଗାନ ର ଯେନ୍ ନିୟମ ଥିଲା, ଇ ସୂତ୍ର ଦୁଇଟା ଥିଲା, ଇଟାର ସତ୍ୟତା ପ୍ରତିପାଦନ କରବାର ଥିଲା। ଇଟା ଡି ମର୍ଗାନଙ୍କ ନିୟମ, ଇଟା ଏ ଦୁଇଟା, ଇ ସୂତ୍ର ଦୁଇଟା, ଇଟା ଗୁଟେ ଫାର୍ଷ୍ଟ ସୂତ୍ର, ଇଟା ସେକେଣ୍ଡ ସୂତ୍ର। ତ ଇମାନଙ୍କୁ କାଣା ସତ୍ୟତା ପ୍ରତିପାଦନ କର, ଯେନ୍ତା 5 ନମ୍ବର କଲା ପୁରା ହେନ୍ତା ହେବା। ତୁମେ ଖାଲି ଇ ସେଟ୍ ଗୁଟେ ନେଇଯିବ, କିଛି ବି ନେବ, ଇ ସେଟ୍ ର ଉପାଦାନ ଯଦି ନେବ, କିଛି ବି ନେବ, ହେନ୍ତା A set ଗୁଟେ ନେଇଯିବ, B set ଗୁଟେ ନେଇଯିବ। ଇ ସେଟ୍, A set ଆଉ B set ନେଇଗଲେ 1, 2, 3, 4, 5, 6 ଯଦି ନେଲ, A set କିଛି ବି ନେବ ତୁମେ, 2, 3, 4, 5, ଆଉ C set ନେବ 3, 4, 5, B set. ତ ହେନ୍ତା କିଛି ବି ସେଟ୍ ତୁମେ ନିଜେ ନେଇକରି ଇ ଦୁଇଟାକେ ପ୍ରମାଣ କରିପାରବ, କେନ୍ତା କି 5 ନମ୍ବର ପୁରା ବତା ହେଇଛେ, କେନ୍ତା କରି ତୁମେ ପ୍ରତିପାଦନ କରବ ସତ୍ୟତା। ତ 6 ନମ୍ବର ହେଇଟା କିଛି ବି ତୁମେ A set, B set, E set ନେଇଯିବ, ଆଉ ତାର ଆନ୍ସର ବାହାରି ଯିବା। ଠିକ୍ ଅଛେ? ତ ଏଇଟା ଆମର 1B ଆମର କମ୍ପ୍ଲିଟ ହେଲା।